ସୋ ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଭାଇ, ଇ ଭିଡିଓଟା ଚାଷୀମାନଙ୍କର ଲାଗି, ଯେନ୍ଟା କି ଭାଇ ଆପଣମାନେ ଏବେ ତ ଧାନ୍ ବୁନି ସାରଲନ, ଆଉ ଯେନ୍ଟା କି ଲୁଟା ମାରବାର୍ ଲାଗି ହର୍ବିସାଇଡ୍ ବା ଯେନ୍ଟା କି ଆପଣମାନେ ଧାନ୍ ବୁନଲା ପରେ ଲୁଟା ବି ମାରବାର୍ ଲାଗି ଯେନ୍ଟା କି ମେଡିସିନ୍ ଉଷୋ ବା ସ୍ପ୍ରେ ବା ଲୁଟା ମରା ସାଥୀ ମାରସନ୍, ସେ ବିଷୟରେ କହେବାକେ ଯାଉଛେଁ, ଯେନ୍ଟା କି ଗୁଟେ ନୂଆ ଭେରାଇଟି ନେଇକରି ଆଇଛେ, ଯେନ୍ଟା କି ବେଷ୍ଟ ସବକର୍ନୁ ଯେନ୍ଟା କି କାମ୍ ଦେସି। ତ ସେ କମ୍ପାନୀ ଚାଲ ଏବେ ତମକେ ବତାମି କେନ୍ତା କରି ମାରବା ଆଉ କେନ୍ ଟାଇମ୍ରେ ମାରଲେ ଲୁଟାଟା ମରି ପାରବା। ଚାଷୀ ଭାବସି କି ମୋର୍ ଲୁଟା ତ ବହୁତ ହେଇଗଲାନ, ଆର୍ କେନ୍ତା କରି ଇ ଲୁଟାକେ ହଟେଇ ପାରମି ବଲସି। ତ ସେଥିର୍ ଲାଗି ମୁଇଁ ଗୁଟେ ନେଇକରି ଆଇଛେଁ ଇ ଭିଡିଓଟା ଆପଣମାନଙ୍କର ଲାଗି। ଇ ଭିଡିଓକେ ଫାର୍ଷ୍ଟ ଲାଷ୍ଟ ତକ୍ ଦେଖ, ଆଉ ଆମର୍ ଚ୍ୟାନେଲ୍ରେ ନୂଆ ହେଇଥିଲେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ ଚ୍ୟାନେଲ୍କେ। ତ ଭାଇମାନେ, ଆପଣମାନକେ ମିଲିଯିବା ଯେନ୍ଟା କି ଆମର୍ ସ୍କ୍ରିନ୍ରେ ଦେଖିପାରୁଥିବେ, ଯେନ୍ଟା କି ହର୍ବିସାଇଡ୍, ଯେନ୍ଟା କି UPL ସାଥୀ ବୋଲିକରି ଆଏବା, ଯେନ୍ଟା କି UPLର ସାଥୀ ହର୍ବିସାଇଡ୍। ଇଟା ଗୁଟେ ପ୍ୟାକେଜ୍ରେ 80 ଗ୍ରାମ ରହେସି। ଆପଣମାନେ ଇଟାକେ 1 ଏକର୍ରେ ଆପଣମାନେ ଗୁଟେ ପ୍ୟାକେଜ୍ ବା ଦୁଇ ପ୍ୟାକେଜ୍ ପକେଇ ପାରବେ, ଯେନ୍ଟା କି ଆପଣମାନକେ 160 ଗ୍ରାମର ପକେଇ ପାରବେ ଏକର୍ ପ୍ରତି। ତ ବହୁତ ଭଲ୍ ରିଜଲ୍ଟ ଦେବା ଯେନ୍ ଆପଣମାନକେ। ଆଉ ଗାଇସ୍, ଆପଣମାନେ ଯଦି ବି ବହୁତ ଚାଷୀ ମାରଲା ବେଲକେ ଭୁଲ୍ କରସନ୍, ଯେନ୍ଟା କି ଶୁଖା ମାଟି ବା ଶୁଖା ମାଟିରେ ଝିଟସନ୍, ଯେନ୍ଟା କି ବାଲି। ଆପଣମାନକେ 3ରୁ 21 ଦିନ ପତେକେ ଧାନ୍ ବୁନି କରି ଆପଣମାନେ ଇଟାକେ ବୁନଲେ ଆପଣମାନଙ୍କର ରିଜଲ୍ଟ ଭଲ୍ ଦେବା, ଯେନ୍ଟା କି 3ରୁ 5 ଦିନ ଭିତରେ 21 ଦିନ ପତେ ଦେଇ ପାରବେ। ଯେତେବେଲେ ଗଜା ଟିକେ ଟିକେ ହେବା, ସେତେବେଲେ ମାରଲେ ବି କାମ୍ ଦେବା, ଆପଣମାନଙ୍କ ରିଜଲ୍ଟ ବହୁତ ଭଲ୍ ଦେବା। ତ ଗାଇସ୍, ଆପଣମାନେ ଯେତେବେଲେ ମାରବେ, ତ ଆପଣମାନଙ୍କର ଡୁଲି ଓଲ୍ ଥିବା ବା ପାଏନ୍ ଆନଲା ଟାଇମ୍ରେ ଓଲ୍ ଥିବା ମାଏଟ୍ ବଏଲେ ତାପରେ ଯାକେ ମାରବେ ବଏଲେ କାମ୍ ଦେବା ଜଲ୍ଦି। ଆପଣମାନେ ବହୁତ ଲୋକ୍ ଭୁଲ୍ କରସ, ଥିବା ଶୁଖା ମାଟି କେବେ ବି ନି ମାରବେ, ଓଲ୍ ମାଟି ଏଖା ମାରବେ ବଏଲେ ଆପଣଙ୍କର ରିଜଲ୍ଟ ସକ୍ସେସଫୁଲ୍ ଦେବା, ସକ୍ସେସ୍ ଦେବା। ଆଉ ଶୁଖା ମାଟି ମାରବେ ବଏଲେ ଆପଣଙ୍କର ରିଜଲ୍ଟ ହେତେ ଭଲ୍ ନାଇଁ ଦିଏ। ତ ଜୁହାର, ଜୟ ମା ସମଲେଇ। ତ ଗାଇସ୍, ଇ ଭିଡିଓ ଭଲ୍ ଲାଗ୍ବା ବଏଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ ଅର୍ ବେଲ୍ ଆଇକନ୍କୁ ପ୍ରେସ୍ କରିଦେବ ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି।